ଜୁହାର ସାଙ୍ଗମାନେ, ଇଟା ଆମେ ଆସିଛୁଁ ଡକ୍ଟର ପାଖ୍କେ। କାଲି ସନ୍ଧ୍ୟାରେ ଇଟା ଯାଇଥିଲୁଁ। ଡକ୍ଟର ଆଜ୍ଞା ଚେମ୍ବରରେ ଏକା ନାଇଁନ। ତାପରେ ଆସିଲେ ଫୋନ୍ କଲା ପରେ, ଆଜ୍ଞାଙ୍କର ଷ୍ଟାଫ୍ ଯେହେତୁ ସେ ପଲେଇ ଆସିଲେ। ତାପରେ ଆମର୍ ଦୁଇ ଲୋକର୍ ଚେକଅପ୍ କଲେ। ମୁଇଁ ମୋର୍ ଏସିଡ୍ ଲାଗି ଦେଖେଇ ଯାଇଥିଲି, ମେଡ଼ିସିନ୍ ପତର୍ ଦେଲେ, ସବୁ ଧଇଲୁଁ। ତାପରେ ଆଜ୍ଞା ମତେ ନେଇଗଲେ ବ୍ଲଡ଼୍ ଟେଷ୍ଟ କରବାର୍ ଲାଗି। ମୁଇଁ ନାଇଁ ଜାନି ଯେ ମତେ ଛୁଚେ ଛୁଚେ ସୁଜି ହୁଙ୍ଗବେ ବୋଲିକରି। ଆଉ ବ୍ଲଡ଼୍ ଟେଷ୍ଟ କଲା ପରେ ମୋର୍ ବ୍ଲଡ଼୍ ବି ଠିକ୍ ଥିଲା ଆଉ ସୁଗର୍ ବି ଠିକ୍ ଥିଲା। ତାପରେ ଇଟା ସକାଲୁ ଘରେ ମୁଇଁ ଦାଲି ବାଛିଥିଲି କାଲି ଯେନ୍ଟା, ସେଟାକେ ଗ୍ରାଇଣ୍ଡିଙ୍ଗ କରିଦେଲି। ବଢ଼ିଆ ଦାଲି ହେସି ସାଙ୍ଗମାନେ, ଗ୍ରାଇଣ୍ଡିଙ୍ଗ କରିଦେବେ ବେଲେ। ବାବୁ ସାଙ୍ଗେ ଇଟା ବାହାରି ପଡ଼ିଛୁଁ ତାର୍ ପରେ ଭୁଜି ଖାଇ ଯିବାର୍ ଲାଗି। ଆଜ୍ଞାଙ୍କର୍ ଷ୍ଟାଫ୍ର ଜଣକର୍ ଭୁଜି ଥିଲା। ଆଜ୍ଞା ନାଇଁ ଯାଇ ବେଲେ ଆମେ ଦୁହି ଲୁକ ଗନୁ। ଆଉ ଛୁଆଟା ଗଲା ବେଲେ ଶୁଇ ପଡ଼ିଥିଲା, ତାକର୍ ମା'କେ ଧରେଇ ଧୁରା ଦେଲୁ ଆର୍ ଇଟା ଭୁଜି ଖାଇ ପଲେଇ ଆସ୍ଲୁ। ବାବୁ ପହେଲା ତ ଚାଉମିନ୍ ମଞ୍ଚୁରିଆନ୍ରେ ଲାଗି ପଡ଼ଲା। ଏଟା ଆଜ୍ଞାଙ୍କର୍ ଷ୍ଟାଫ୍ର ମ୍ୟାଡ଼ାମ୍ ମାନେ, ତାଙ୍କର୍ ସାଙ୍ଗେ ମୁଇଁ ମିଶିକରି ଯାଇଥିଲି। ପହେଲା ଖାଇଲୁ ଚାଉମିନ୍ ଆର୍ ମଞ୍ଚୁରିଆନ୍, ତାପରେ ଏଟା ଭାତ୍ ଧରି ଆନ୍ଲୁ। ସବୁ ଖାନା ଟେଷ୍ଟି ଥିଲା ସାଙ୍ଗମାନେ, ବହୁତ ବଢ଼ିଆ ଲାଗୁଥିଲା। ତାପରେ ମୁଢ଼ି ବି ଖାଇଲୁ, ମୁଢ଼ି ମିକ୍ସଚର୍ ଥିଲା, ମୁଇଁ ଆପଣଙ୍କୁ ଦେଖେଇଦେବି। ବହୁତ ଭିଡ଼ ଥିଲା। ତାପରେ ଏଇଟା ବାବୁ ଘରେ ଆଇସ୍କ୍ରିମ୍ ଖାଇମୁ ବୋଲି ଯେ ଇନ ବସିଛୁଁ ସବେ ଯାକର୍, ଆର୍ ଛୁଆମାନେ ଆଇସ୍କ୍ରିମ୍ ଖାଉଛନ୍। ତାପରେ ଘରକେ ପଲେଇ ଆସ୍ଲୁ।